ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛ ସମସ୍ତେ? ଆଶା ସମସ୍ତେ ଭଲ୍ ହେଇକିରି ଥିବ। ଆମେ ବି ସମସ୍ତେ ଭଲ୍ ହେଇକିରି ଅଛୁଁ। ଆଉ ଏଇଟା ଆମେ 4 ବଜେ ଉଠିକିରି ମର୍ଣ୍ଣିଂ ୱାକ୍ କରିକିରି ଆସିଗଲୁ 5:30 ବଜେକି। ତ ଘରର କବାର୍ କାମ୍ ଟିକେ କରସି, କାଇଁ ମାହିକି ବି ବଟାବାର ଅଛି। ଆଜ୍ ଶନିବାର, 26 ଅଗଷ୍ଟ ଏ, ଆଉ ଆଜ୍ ଟି-ସାର୍ଟ ପ୍ୟାଣ୍ଟ ପିନ୍ଧିକି ପଲାବା କିନି ହଡ଼ବଡ଼ି ନାଇଁ ଥାଏ ବେଶୀ ଟିକେ ପିନ୍ଧାବାର ଥିଲେ। ରନ୍ଧା ଯାତ୍ରା କରିଦେସି, ବାସନ ବର୍ତନ ମୋର ଧୁଇକି ସବୁ ଥୁଆ ହେଇଛି। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରବେ। ପସନ୍ଦ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ। ଯେନ୍ମାନେ ଆମର ଚ୍ୟାନେଲ୍ ନୂଆ, ସବସ୍କ୍ରାଇବ୍ କରିନେବେ। ପହଲା ବାଟବୁକେ ବଣ୍ଢେଇ ଦେସି, କାଏଁ ବୁଲି ଆବାର୍କେ ଉକିଆ ହେଇଗଲାନ ପୁରା କିନି। ବେଶୀ ବେଲେ ବଣ୍ଢାଲେ ବି ଭଲ୍ ନାଇଁ ଲାଗେ ଯେ। ଏଥର ବଙ୍କଲା ମାନେ ରହୁଛନ୍ କିନି, ଦେହେ ସବୁ ଝାଡ଼ା ଫାଡ଼ା କରିଦଉଛନ୍ କିନି, ଲେଟ୍ ହେଲା ଯେ ବଣ୍ଢଉଛେ। ଆଉ ଏଇଟା ମର୍ଣ୍ଣିଂ ୱାକ୍ ଯାଉଛୁଁ, ଦିନା 3 ହେଲାନ, ବେଲେ ଆସ୍ଲେ ଯାକର ବଣ୍ଢା ବଣ୍ଢି କରୁଛେ। ମାହି କେତେ କେଚେଚା କରିଥିଲା। ଏଇଟା ବିସ୍କୁଟ୍ ପ୍ୟାକେଟ୍ ପୋଡ଼ା ହେଇଥିଲା, କେତେ ପେପର୍ ମାନେ ଚିରିକିରି ପକେଇଥିଲା ସେ, ତାର୍ ସେ ଟେଷ୍ଟର ପେପର୍ ମାନେ କାଁ କାଁଟା ମାନେ। ବେଗା କେତେ ଚିରି ଚିରି ଭରିଥିଲା, ଅଲଗେଇଛେ ବେଲେ କେତେ ସାରା ବାହାରିଛେ ଏଇଟା। ତ ଫାଷ୍ଟ ବାଟମୁକେ ବଣ୍ଢେଇ ଦେସି କହିଲି, ତାରପରେ ସିଆଡ଼କେ ତଞ୍ଜା ବଣ୍ଢଉଛେ ବାଟମୁକେ, ଇଆଡ଼େ ମୁଇଁ ବଣ୍ଢେଇ ଦଉଛେ। ତ ଦୁଇ ଲୋକ ବଣ୍ଢେଇ ଦମୁ, ଦୁଇ ଲୋକ ହେଇକିରି ଯାଉଛୁଁ କିନି ବୁଲି ମର୍ଣ୍ଣିଂ ୱାକ୍ କରି। କୃଷ୍ଣାକେ ଶୁଇଥିସି ବେଲେ ଶାଢ଼ୀକେ ତାର୍ ବାପା ଦେଖସନ୍, ଲୋକ ନାଇଁ ଉଠବା। ଏଇଟା 2 ଦିନ ହଉଛି ଯାଉଛୁଁ ଯେ। ବୁଲି ବୁଲା କରି ଆଇଲେ ଫେର୍ କବାର୍ କାମ୍ କରୁଛୁଁ, ଫେର୍ କବାର୍ କାମ୍ ସାରବ କି ଫେର୍ ମାହିକେ ବଟାବାକ୍ ଲାଗ୍ସି। ଆଉ ତାର୍ ବାପାଟା ତ ଡେଲି ଡେଲି ନୁହେଁ ଗୋ, କେନ୍ ଦିନେ କେନ୍ତା ଏ ଗୋ। ସେନ୍ ବର୍ଷାତେ ଟିକେ ଡାଉନ୍ ଥିସି କିନି କାମଟା। ବୁକିଂ କାମ ଯେ ଏସୁର ବନେ ଟିକେ ଗଲିନ, ହେନ୍ତା ବୁକିଂ ଗୁଟେ ପାଇଛନ୍ କହିକିରି, ନାଇଁ ଠିଆ ନାଇଁ ହେଇସି, 8 ଦିନ 15 ଦିନ ଯାଏସି। ତ ଛୁଆ ଥିଲେ କିନି ଘର୍ ବଡ଼ା କେଚେଚା କରସନ୍ ଛୋଟ୍ ଛୁଆମାନେ, ସେଟା ସବୁ ଚିରି ଫାଡ଼ିକିରି ପକେଇଥିଲା। ତ ବନ୍ଧେଇକିରି ସବୁ ଇଆଡ଼କେ ଦେଇଦେମି। କଚରା ମାନେ ନେଇ ଯାଏସନ୍, ମ୍ୟୁନିସିପାଲିଟି ବାଲା ଗାଡ଼ି ଆଏସି, ସବୁ କଚରା ମାନେ ଉଠେଇକି ନେଇ ଯାଏସନ୍। ତ ବନ୍ଧେଇ ବୁନ୍ଧାକି ଏଇଟା ଦେଇ ଦଉଛେ। ଗାଡ଼ି ମାନେ ଠିଆ ହେଇଥିଲେ ସବୁଆଡ଼େ ବନ୍ଧେଇ ବି ନାଇଁ ହେଇକିନି। ଆଉ 24 ଘଣ୍ଟା ଯାକର କଲ୍ ଅଛି, ଭଏସ୍ ଓଭର୍ ବି କରି ନାଇଁ ହେ, ସବୁ କଥା ଶୁଣାଉଥିସି, କେତେବେଳେ ସବୁ କଥା ହେସନ୍ ଦେଖୁଛ। ଯେତେବେଲେ ବି ଭିଡ଼ିଓ ଏଡ଼ିଟିଂ କରବ କି ଭଏସ୍ କରବ ବେଲେ କିଛି ନା କିଛି ଗୁଟେ ଅଡ଼ଚନ୍ ଆଏସି। କେତେବେଲେ ତାକର ଫୋନ୍ ଆଉଛେ, କେତେବେଲେ କିଏ ଘରକେ ଆସିଯାଉଛେ, କେତେବେଲେ ଛୁଆ, କେତେବେଲେ ରନ୍ଧା, କେତେବେଲେ କାଣା, ହେନ୍ତା ହେଇକିରି ଟାଇମ୍ରେ ଭିଡ଼ିଓ ବି ଅପଲୋଡ଼ କରି ନାଇଁ ହେବାର୍। 2 ବଜେ ଦେମି ଭାବୁଥିଲି, ଦେଖ 2 ବଜେ ମୁଇଁ ଭଏସ୍ ଓଭର୍ କରୁଛେଁ, ଖାଇ ପିଇ ସାରିକିରି। ଇଟା କେତେବେଲେ ଖାନା ପିନା ରନ୍ଧା ବଢ଼ା ତ ସରବାର୍ ନି, କିଛି ନା କିଛି ଗୁଟେ ଲାଗିଛେ। ବେଲେ ହେନ୍ତା ହେଇକିରି କିନି ଟାଇମ୍ଥି ଭିଡ଼ିଓ ଦେଇ ନାଇଁ ହେ। ଡେଲି 2 ବଜେ ଦେମି ଭାବସି, ଲେକିନ୍ 2 ବଜେ ଦେଇ ନାଇଁ ହେବାର୍, କାଁ କରବ। ଆଉ ଏଟା ସକାଲୁ ସକାଲୁ ଆମେ ମର୍ଣ୍ଣିଂ ୱାକ୍ ଥୁ ଆଇଲୁ ଆଉ ଏଟା ବନ୍ଧା ଯାତ୍ରା କରୁଥିଲି ମୁଇଁ। ସବୁଆଡ଼େ ଏଛେନ୍ କାଚି ଦଉଛନ୍, ଛବା ଛବି କରୁଛନ୍ କିନି, ପୁରା ଚିକନ୍ ବେଲ୍ ମାନେ ଯେତେ ବନ୍ଧା ହବ କିନି ଯିବାର୍ ନି, ସବୁ ଗୁଡ଼ା କିନି ଘରକେ ଯାଉଛେ ଖାଲି। ଭଲ୍ ନାଇଁ ଲାଗେ, ସର୍ ସର୍ କରୁଥିଲେ ପକ୍କା ଘର୍ ମାନେ। ମାଟିର୍ ଘର୍ ଦ୍ୱାର ବୋଲେ ଟିକେ ଏନ୍ତା ଧୁଇଲ୍ ବାଲି ଥିଲେ ଚଲବା, ବାକି ପକ୍କା ଘର୍ ମାନେ ଧୁଇଲ୍ ବାଲି ଥିଲେ କିନି ଦେହ ମୁଣ୍ଡ ଶୀତାସି। ଆଉ ଇନ ବଖଲା ରହୁଛନ୍ କିନି ପିପଲ ଗଛେ ବୋଲେ ସବୁବେଲେ ଖାଲି ପକ୍ଷୀ ଉଡୁଛେ। କେତେ କଷ୍ଟେ ବନ୍ଧାବ, ଯେତ୍କି ପକ୍ଷୀକେ ବନ୍ଧଉଥିବ କିନି ହେତ୍କି ପଛକେ ସେଟା ଘୁଚୁଥିସି। ବୋଲେ କେତେବେଲେ ସଫା ବି ନାଇଁ ଲାଗେ, ସବୁ ଖପର୍ ଉପରେ ଛତ୍ ଉପରେ ମାନକେ ପକ୍ଷୀମାନେ ପଡୁଛେ, ସବୁ ତଲକେ ଉଡ଼ି ଯାଉଛେ। ଘାଏ ବନ୍ଧେଇ ସାରବ କି ଫେର୍ ଘାଏକେ ସେ ପକ୍ଷୀ ଉଡ଼ିଥିବା, ଖରାପ୍ ଦିଶୁଥିସି କିନି। ସବୁ ବନ୍ଧେଇ ବୁନ୍ଧା ସାଇଲି, ଇଟା ଦୁଆର୍ ପିଣ୍ଡା ପଡ଼୍ସି, ବାର୍‌କେ ଟିକେ ବନ୍ଧେଇ ଦେମି। ସବୁ ଡେଲି ବାଏର୍ ବନ୍ଧାଲେ ଯାଇକି ଡେଲି ଶାଗୁନ୍ ପତର୍ ମାନେ ପଡୁଛେ କିନି, ଶାଗୁନ୍ ପତର୍ ଡେଲି ସଫା ନାଇଁ କର ବାଏର୍‌କେ ବେଲେ ବି ନାଇଁ ହେ, ସାପ୍ ଗପ୍ ଥିସନ୍ କିନି। ଆଉ ଦେଖ ବାରି ଆମର୍ ସବୁ କାରବାର୍, ଲାଟ୍ରିନ୍ ବାଥରୁମ୍ ସବୁ ବାରି ଅଛି କିନି। ଏଥର ଘରେ ବନେଇଛୁ, ରନ୍ଧା ବେଲେ ୟୁଜ୍ ନାଇଁ କରବାର୍ କିନି, ବେଲେ ସେ ବାରି ଆଡ଼କେ ସବୁବେଲେ ଜାନା ଆନା, ସଫା ନାଇଁ ରଖବ ବେଲେ ବି ନାଇଁ ହୁଏ, ବେଲେ ଡେଲି ବାରି ଆଡ଼କେ ବନ୍ଧାଲେ ଯାକ। ତ ଏଇଟା ସବୁଆଡ଼େ ବନ୍ଧେଇ ବୁନ୍ଧା ସାଇଲି, ବାଣ୍ଡିକେ ଧୁଇ ଧୁଆ କରି ରଖିଦେଲି। ଯେନ୍ ମାନେ ବି ରହଣି ଆନକିନି ଜାନବାର୍ କଥା, ଯେତେ ବନ୍ଧେଇ ସାରସ ବାଣ୍ଡିକେ ଧୁଇ ଧୁଆ କରି ରଖବ, ଭଲ୍ ନୁହେଁ ବିନ୍ ଧୁଇକି ରଖଲେ। ଆଉ ଏଟା ଇଆଡ଼େ ଚାହା ନାସ୍ତା ବନାବାର୍‌କେ ଆସିଗଲି ମୁଇଁ। ମାହି ବି ଯିବା ଆଉ ତାର୍ ବାପା ବି ଯିବେ ବୁକିଂ, ବେଲେ ଦୁଇ ବାପ ଝିକେ ନାସ୍ତା ପତର୍ କରିକି ଦେଇଦେଲେ, ବଟେଇ ଦେଲେ, ତାର ସକାଲର୍ କାମଟା ସରିଯିବା। ଆଉ ପାଏନ୍ ବି ଦେବାର୍ ଅଛେ ମତେ ଛତେ। ଦିନେ ଛଡ଼ା ଦିନେ ଦଉଛୁ କିନି, ସେ ଆର ଦିନେ ନା ଦେଲେ ନାଇଁ ଦେବେ, ବାକି ଏ ଲୋକର୍ କାମଟା ଏ ଲୋକ୍ କରିଦେଲେ ଗଲା। ବେଲେ ସବୁ କାମଟା ସାରମି, ମାହିକେ ବଟାମି ଆଉ ଛତ୍ ଉପରେ କାନ୍ଥି ମାନକେ ପାଏନ୍ ଦେବାର୍ ଅଛେ। ଧୀରେ ଧୀରେ ଉପରେ ଯିବା ବେଲେ ଉପରେ ହେଲେ କିଏ ଜାନିଛେ ଆଉ ପାରମି କି ନି ଯେ, ଚଢ଼ବାକେ ତ ଡର୍ ଲାଗୁଛେ କହ। ବେଲେ ତଲ୍ ତଲ୍‌ଟା ଯାହା ବନବା ଦେଇଦେମି ଯାଉଛେ। ଆଉ ଆଏଜ୍ ଆଏଲେ କିନି ସିଧା ଆଲବେଷ୍ଟର୍ ଚଢ଼େଇକିରି ଫେର୍ ଉପରେ କାନ୍ଥି ଦିଆହେବା। ବେଲେ ହେଇଗଲାନ 6-7 ଦିନ କାମ୍ କରବାଟା, ଆଉ 6-7 ଦିନ ଥି ପୁରା ସରିଯିବା ବାଗିର୍ ଲାଗୁଛେ କାମଟା। ବଢ଼ିଆ କରି କରୁଛନ୍ ଆଉ ଠିକାଟା ଟିକେ ଜଲ୍ଦି ଜଲ୍ଦି ଉସିର୍ସି ବି କହ। ଏଟା ମାହି ଚନା ଆଲୁ ତରକାରୀ ନେମି ଆଉ ପୁଡ଼ି ନେମି କହେଲା ବେଲେ ତାହେଲେ ଚନା ଆଲୁ ତରକାରୀ କରମି। ଏଟା ଚନା ଆଲୁ ସିଝେଇଛେଁ ଆଉ ଏଟା ଇଆଡ଼େ ପୁଡ଼ିକେ ଛାନି ଦଉଛେ। ଖାଏବା ବି ଆଉ ନେବା ବି ମହାନ ମନ୍ ତାହାକେ ପୁଡ଼ି ଆଉ ଚନା ତୁନ୍। ତାର୍ ଲାଗି ଏଟା କରାହଉଛେ ପୁଡ଼ି। ତ ଇଣ୍ଡକ୍ସନ୍ ଥି କେନ୍ତେ ବଢ଼ିଆ ପୁଡ଼ି ବି ଫୁଲି ଫୁଲିକିରି ହଉଛେ ଦେଖ। ସବୁ ହେଇଯାଉଛେ ମୋର୍ ଇଣ୍ଡକ୍ସନ୍ ଥି, ଗ୍ୟାସ୍ ଥି ଜରୁରତ୍ ହିଁ ନାଇଁ ପଡ଼ବାର୍। ବିଲ୍ ବି ବେଶୀ ନାଇଁ ଆଏବାର୍, ସବୁ ବସୁଛେ ବି। ଆଉ ଲୁହା କଢ଼େଇ ବସାବାର୍ ଷ୍ଟାଣ୍ଡ ବି କହୁଥିଲେ, ଟଙ୍କା 10ଟା ଥି ମିଲସି ସେ ଷ୍ଟାଣ୍ଡ, ଘିନିକରି ନେଇଯିବେ। ଆଉ ସିଧା କରି ରଖବ ବୋଲେ ଆଞ୍ଚ ଦୂରକେ ଯିବା, ସେଟକେ ଉଲ୍ଟେଇକି ରଖବ ବୋଲେ ପାଖେ ଆଞ୍ଚ ପାଏବା, ଜଲ୍ଦି ଜଲ୍ଦି ହେବା। ସିଧା କରି ବସାବ ବୋଲେ ବହୁତ ଟାଇମ୍ ଯାକର୍ ନା ହେ, ଯେନ୍ଥ ଷ୍ଟାଣ୍ଡ କହେବ ଯେନ୍ତା ସିଧା ବସାବାର କଥା ହେନ୍ତା ସିଧା ବସାଲେ ନାଇଁ ହେଇପାରେ, ଉଲ୍ଟା ହିଁ ବସାବେ ଷ୍ଟାଣ୍ଡକେ, ମନେ ରଖିଥିବେ। ଆଉ ଦେଖ ଫୁଲି ଫୁଲିକିରି ପୁଡ଼ି ବି ତିଆର୍ ହେଇଗଲା, ଆଉ ତାରପରେ ରୁଟି ବି ହେଇଯାଉଛେ, ସବୁ ପୁଡ଼େଇ ବି ହେଇଯାଉଛେ। ଆଉ ଏଥିନ ତରକାରୀକେ ବି ଏଇନେ କରିନେମି। ପୁଡ଼ିଟା ଥଣ୍ଡା ହଉଥାଉ, ଆଉ ଚନା ଆଲୁ ମୋର୍ ସିଟି ବାଜି ଯାଇଛେ। ଛୋଟ୍ ଛୋଟ୍ ଚନା ଆଉ ଆଲୁକେ ଫାଲ୍ କରିକି ଦେଇଥିଲି। ଆଉ ଇଟା ମାହିକେ ତିଆର୍ କରମି ମୁଇଁ। ନିମାକେ ତରକାରୀଟା ବସା କହେଲି, ପୁଡ଼ି ରେଡ଼ି ହେଇଥିଲାନ, 7:30 ବାଜିଥିଲାନ କିନି। ମାହି ବି ଟିକେ ଲେଟ୍ ଥି ଉଠ୍ସି, ମହାନ୍ କଷ୍ଟେ ଉଠ୍ସି କିନି। ତାକେ ବି ହଡ଼ବଡ଼ି ଥିସି। ଇ ଲୋକ୍ ହଡ଼ବଡ଼ ହେଇକି ସବୁ ତିଆର୍ କଲେ ବି କାଁ କରବ, ସେ ନା ଉଠିଥାଏ। ତ 7:30 ବାଜିଯାଇଥିଲା, ମାନେ ଗାଡ଼ିରେ ଆଏବାର ଆଘନୁ ତାହାକେ ରେଡ଼ି କରିଦେଇଥିଲେ ଗଲା। ତ ପିଆଜ ଭୁଜି କାଟିକିରି କଢ଼େଇଥି ଦେଇଦେଲି। ଏଇଟା ନିମା ତାର୍ ପରେ ଶୁଖା ତରକାରୀ ଟିକେ କରିଦେବା, ଗୁଡ଼୍ ମସଲା ପାତଲଘଣ୍ଟା ଦେଇକିରି, ଯେନ୍ତା ଟିଫିନ୍ ଥି ନେଇ ହେବା କହ, ଝୁଲଝୁଲିଆଟା ନେବାର୍ ଆନବାର୍‌କେ ଅସୁବିଧା କିନି। ଆଉ ଷ୍ଟିଲ୍ ଟିଫିନ୍ ଥି ଯାଇଛେ ବୋଲେ ତାର୍ ବାଦ ଏଇଟା ଡ୍ୟୁଟି କଲି, ତିଆର୍ ହେଲି ଏଇଟା। ହଁ, ଏଇଟା ଡେଲି ଡେଲି ଟିକେ ବୁକିଂ ମାନେ ମିଲୁଛେ। ଗୁଟେ ଘରୁଆ କାମଟେ ଧରିଛନ୍ ବେଲେ ଏଇଟା ତାପରେ ବାହାରଲି। ତାରପରେ ମାହିର୍ ବି ଟାଇମ୍ ହେଇଯିବା, ମାହିର୍ ବି ଗାଡ଼ି ଆସ୍ବା। ଆଇ ସକାଲର୍ କବାର୍ ଯେନ୍ ନାଇଁ କହେସନ୍ କେଁ, ସକାଲର୍ ବୁତା ହଗା ମୁତା ଯେନ୍ କହେସନ୍ ସତ୍ ଏ। ହେନ୍ତା ହି ସକାଲେ ସବୁ କୁଦା ନର୍ଦା ଏ, ସକାଲେ ସବୁ ବାସି କାମ୍ ବି, ସକାଲେ ସମକୁ ବଟାବ ବି, କିଏ ଟିଫିନ୍ ନେବା, କିଏ ଖାଏବା, କିଏ କାଣା କରବା, କେତେ କଥା। ସକାଲେ କାହାକେ ଉସ୍ତାର୍ ନାଇଁ ଦେଖବ। କୁଦା ନର୍ଦା ହେଇ ମରବ ସକାଲେ ଘେ। ତ ଏଇଟା ହେଇଗଲି, ଫେର୍ ମାହିଟା ବି ରେଡ଼ି ହେଇଗଲାନ ଅଧା ଅଧି କହ, ସେ ବି ପଲେଇଯିବା। ତାପରେ ବାକି କାମ୍ କରିହେବା ଆରାମସେ, ବାକି ଖାନା ପିନାଟା ଆରାମସେ ବନେଇ ହେସିନ। ତ ଏଇଟା ତରକାରୀ ହେଇଗଲା ରେଡ଼ି ଚନା ଆଲୁର। ଆଉ ଇଆଡ଼େ ପୁଡ଼ି ବି ହେଇଛେ, ଯେତ୍କି ନେବାର୍ କଥା ହେତ୍କି ବନେଇଛେ, ବାକି ଅଟା ରଖିଦେଇଛେ। ଆଡ଼େ ତାର୍ ଲାଗି ଯେତ୍କି ଖାଏମି କହେଲା ହେତ୍କି ଜୁଗ୍ରେଇ ଦେଲି। ଆଉ ବାକିଟା ସେ ଖାଏବା। ଆଟା ଚନା ଆଲୁ ତରକାରୀ ଜୁଗ୍ରେଇ ଦେମି। ଷ୍ଟିଲ୍ ଟିଫିନ୍ ଦେଲେ କାଣା ଗରମଟା ଦେଲେ ବି ଚଲସି, ଆଉ ପ୍ଲାଷ୍ଟିକ୍‌ର ଟିଫିନ୍ ଥି ଦେବ ବୋଲେ ସେ ଥଣ୍ଡା କରବ, ହେତ୍କି ଟାଇମ୍ ଫେର୍ ଥିଲେ ତ, ବୋଲେ ପେଟ୍ ବି ଦରଜ ଦେସି ପ୍ଲାଷ୍ଟିକ୍ ଥି କଲି ବେଲେ ଷ୍ଟିଲ୍ ଟିଫିନ୍ ବଦଲିଲି ମୁଇଁ। ଇଟା ଗରମଟା ଖାନା ଦେଲେ ବି କିଛି ନାଇଁ ହୁଏ। ଆଉ ପ୍ଲାଷ୍ଟିକ୍ ଥି ପେଟ୍ ଦୁଖା ଧରସି କହୁଛନ୍। ଆଉ ଆଜକାଲ୍ ତ ସବୁ ଦେଖୁଛ ଗିଲ୍ଟି ଆଉ ପ୍ଲାଷ୍ଟିକ୍, ଆଉ ଗିଲ୍ଟି ପ୍ଲାଷ୍ଟିକ୍ ଭଲ୍ ନୁହେଁ ଦେହର୍ ଲାଗି କହୁଛନ୍। ହେଲେ ଯେନ୍ଟା ଘିନା ହେଇଛେ କିନି ସେଟା ଫିକବାର୍‌କେ ଭଲ୍ ନାଇଁ ଲାଗ୍ବାର୍, ଲେକିନ୍ କାଁ କରବ, ସ୍ୱାସ୍ଥ୍ୟ ଲାଗି ସବୁ ଅଲଗାବାକେ ଲାଗ୍ବା। ଲୁହା ଷ୍ଟିଲ୍ ମାନେ ୟୁଜ୍ କରବାର୍‌କେ ଯାଉଛୁଁ ଆମେ ଧୀରେ ଧୀରେ କରି, ଗୁଟେ ଗୁଟେ ଅଲଗା ହଉଛେ। ଏଟା ଗୋଡରେଜ୍‌ର ଗୁଟେ ହିଟି ହେଇଥିଲା, ତାର୍ ଲାକ୍‌ର କଭର୍ ବୋଲେ ଲଗେଇ ହେବା ବୋଲି ଭାବୁଥିଲି। ଏଟା ଯେନ୍ ଯେନ୍ଟା ମୋର୍ ସେ ହେଇଯାଏସି ମୁଇଁ କରି ପକାସି। ଆଉ ସବୁବେଲେ କିନି ପର୍ ଆଶ୍ରେ ସଦା ଦୁଖୀ କହେସନ୍ ପରେ, ସବୁବେଲେ କାହାକେ କରି କହେମି କହ ବୋଲି ସେ ଜିନିଷ୍‌ଟା ନାଇଁ ହେଇପାରେ। ସବୁବେଲେ ପରର୍ ଆଶ୍ରା କର ବୋଲେ ଦୁଃଖ ନ ପାଏବ। ତ ଏଇଟା ମୁଇଁ ଲଗେଇ ଦେଖୁଥିଲି ବନବାକେ କହିକି, ଥରେ ହିଟି ଥିଲା ଲଗେଇଥିଲି, ଫେର୍ ମୁଇଁ ନ ଲଗେଇ ପକାମି ଭାବଲି। ମାହି ଯେଟା ଖୁଦ୍ ସେ ତିଆର୍ ହେଇକି ଜାନଲାନ କିନି, ଟି ସାର୍ଟ ପ୍ୟାଣ୍ଟ ସେ ନିଜେ ପିନ୍ଧି ପକାସି। ଏଟା ରେଡ଼ି ହଉଥିଲା ସେ ପାଉଡ଼ର୍ ପୁଡା ଲଗେଇକିରି। ଟୁକେଲ୍ ଛୁଆମାନଙ୍କର ତ ଜାନିଛ ମେକଅପ୍ ଫେକଅପ୍ ତ ଛୁଆ ଦିନୁ ଜାନସନ୍। ଆଜକାଲ୍ ଛୋଟ୍ ଛୋଟ୍ ଛୁଆମାନେ କେତେ ପାଉଡ଼ର୍ ଲିପଷ୍ଟିକ୍ ଲଗଉଛନ୍ ଯେ କହନି। କୃଷ୍ଣା ଆମର୍ ଲିପଷ୍ଟିକ୍ ଲଗେଇ ବସଲାନ, ଲିପଷ୍ଟିକ୍ କହି ନି ଜାନବାର୍, ସେ ହାବଲୁ କହୁଛେ, ବାକି ସେ ମାଖି ବସଲାନ। ତ ଟୁକେଲ୍ ଛୁଆମାନେ ଜନ୍ମରୁ ଜାନସନ୍ ଇ ଜିନିଷ୍‌ଟା, ମଖା ଘଷା ଜିନିଷ୍‌ଟା। ଆର୍ ଏଇଟା ତାପରେ ରେଡ଼ି ହଉଥିଲା ଖୁଦ୍ ସେ, ମୁଇଁ ମୋର୍ କାମ୍ କରିଦଉଥିଲି। ଆଉ ତାର୍ ଟିଫିନ୍ ଟୁଫିନା ରେଡ଼ି କରିକିରି ତାହାକେ ଭରି ଭୁରାକିରି ବଟେଇଦେମି। ତାର୍ ପରେ ଉପରକେ ଯିବାର୍ ଅଛେ ମତେ, ଏଛେନ୍ ପାଏନ୍ ଦେଇ। ଆଉ ଏଇଟା ସକାଲ ପଢ଼ା କିନି ମହାନ୍ ବିତବିତା ଲାଗ୍ସି ମତେ, ଦିନେ ଦିନେ ଉଠେନି ଆମର ଏଖିନି ଟିକେ। ବୋଲେ ସକାଲୁ ରେଡ଼ି କର ପଠ ଛୁଆକୁ, ମହାନ୍ ଅଡ଼ୁଆ। ମା ମାନେ ହିଁ ଜାନିପାରବେ ଯାହାର ଛୁଆ ଟପୁନୁ ନା ଉଠବାର୍ କେତେ କଷ୍ଟ ଏ। ସକାଲ ପଢ଼ା ଯେ ଆମର ବେଲେ 10 ବଜିଆ ପଢ଼ି ଯାଉଥିଲା, ଆମେ ଟେନସନ୍ ନି। ନିମା ମେଘାର ବେଲେ ବି 10 ବଜେ ସ୍କୁଲ ଥିଲା, ବାକି ମାହିରଟା ତ ସକାଲୁ ଏ। ଚଲୁଛେ। ହାଁ? ନାଇଁ, ନାଇଁ। କେତେ ଭରୁଛି ଦେଖ। ମାହିଟା ତାର୍ ଭେନ୍‌ର ୱେଟ୍ କରୁଥିଲା ରେଡ଼ି ହେଇକିରି, ଆଉ ତାହାକେ ବଟେଇଦେଲି। ଭେନ୍ ନାଇଁ ଆଏଲା, ତ ଆମର୍ ପାଖର୍ ଛୁଆଟେ ଯାଏସି, ସେମାନେ ନେଇ ଛାଡୁଥିଲେ। ଭେନ୍ ଲେଟ୍ ହେବା କହିଲେ ବେଲେ ସେମାନେ ନେଇଗଲେ ମାହିକେ, ଜଲ୍ଦି ପଲେଇଗଲା ସେ ବାଇକ୍ ଥି। ଏଟା ମୁଇଁ ଛତ୍କେ ଆସିଲି, ଗଛ୍ ଖୁଟ୍ ମାନକେ ପାଏନ୍ ଟିକେ ଟିକେ ଦେଲି ଏଇଟା, ଆଉ ତାର୍ପରେ କାନ୍ଥି ମାନକେ ବି ଟିକେ ଦେଇଦେସି କହେଲି। ଆଉ 3 ଦିନ୍ ଯାକ ତ ନାଇଁ ଦେବ ପାଏନ୍ ବେଲେ ନାଇଁ ହଏ ବି କହ, ବର୍ଷା ଏ, ପାଏନ୍ ବର୍ଷଲେ ନାଇଁ ବି ଲାଗ୍ବାର୍ କହ, ତ ଏଇଟା ପାଏନ୍ ନାଇଁ ବର୍ଷି କାଲିକିନି ବେଲେ ଆଏଜ୍ ଟିକେ ପାଏନ୍ ଦିଆ ଲାଗୁଛେ ଏଇଟା। ଯେନ୍ତା ହେଲେ 3 ଦିନ୍ ଦେବ ପାଏନ୍ ଟିକେ ଟିକେ। ଆଉ ଗୁତି ବୁତିଆର୍ ମାନେ ଆଏଲେ ଦେଇ ବି ଦେସନ୍ କହ। କାଏଲ୍ ତ ବୁତିଆର୍ ନା ଆସି, ଶୁକ୍ରବାର୍ ଆମର୍ ଇନ ଛୁଟି କରସନ୍ ବେଲେ ଇ ଲୋକର ଦିଆ ପଡ଼୍ସି। ଆଉ କାମ୍ ଥିବାରେ ଦେଇଦିଅ କହେଲେ ସେମାନେ ଦେଇ ବି ଦେସନ୍। ଆଉ ଉଧାରି ଦୁହାରି ନାଇଁ ଦଉଁ କହୁଛନ୍, ପାଇପ୍ ହେଲେ ଯାକର୍ କହୁଛନ୍, ତ ପାଇପ୍ ଘିନି ଆନିକିରି ଫେର୍ ସବୁଆଡ଼େ ଦିଆହେବା। ଏଟା ମୁଇଁ ଛତୁ ପାଏନ୍ ଦେଇକିରି ଆଇଲା ବେଲେ କୃଷ୍ଣା ଆଇଥିଲା ଆମର୍ ଘରକେ। ଏଇଟା ଗାନା ବଜେଇଥିଲା ନିମା ବେଲେ ସେ ନାଚୁଛେ, ସମ୍ବଲପୁରୀ ଗାନା ବଜାଲେ ସେ ଏଥର ଖୁସି ନାଚୁଛେ। ତାର୍ ମା ବି ଟିଭି ଥି ଲଗେଇ ଲଗେଇ ନଚଉଛେ କିନି। ଟିଭି ଥି ଲଗେଇଥିଲେ ସେ ଦେଖୁଛେ ଆଉ ସେ ନାଚୁଥିସି। ଏଇଟା କିନ୍ଦିରି କିନ୍ଦିରି ନାଚୁଥିଲା ସେ। ଆଉ ସମ୍ବଲପୁରୀ ଗାନା ଦେଇଥିତି ମୁଇଁ ବେଲେ କପିରାଇଟ୍ ଆଇସିତା, ହେଥିର୍ ନାଇଁ ଦେଇନ। ସେ ପୁରା ଖୁସ୍ ହେଇକିରି ନାଚୁଛେ, ନାହେଲେ ଇଟା ସେଟା ଫିକା ଉଡ଼ା କରୁଥିସି ସେ। କେଡ଼େ ସୁନ୍ଦର ଖେଲୁଛେ, ନାଚୁଛେ, ଖୁସ୍ ହଉଥିସି ଗାନା ଶୁନଲେ। ଛୁଆମାନେ ବି ଏଥର ଜାନଲେନ ମୋବାଇଲ୍ ସବୁ, ଜନ୍ମିଲା ଛୁଆ ବି ଜାନୁଛନ୍। ଗାନା ନାଇଁ ବାଜଲେ ଅଟକି ଯାଉଛେ, ଗାନା ବାଜଲେ ସେ ନାଚୁଛେ। ଆଉ ଆଜ୍ ଅଧାତିଆ ମୁଇଁ ରାନ୍ଧଲି, ଅଧା ନିମା ରାନ୍ଧଲା କିନି, ଭିଡିଓ ନାଇଁ କରି ରନ୍ଧା ବଢ଼ାର। ଏଇଟା କରିଛେ ଦହି ଭେଣ୍ଡି ନିମା କରିଛେ ଆଜକା। ଆଜିର ତୁନ୍ ଅଛି ଦହି ଭେଣ୍ଡି, ଭିଡିଓ ନାଇଁ କରିନ। ସଲାଦ, ମୁନଗା ଶାଗ୍, ଦାଏଲ୍, ଭାତ୍। ଆଟା ମାଇପିଲା କଲେ ବାଢୁଥିଲା ନିମା। ଆଉ ମୁଇଁ ଟିକେ ଭିଡ଼ିଓ କରସି କହେଲି, ଡେଲି ଭିଡ଼ିଓ ନାଇଁ କରବ ବୋଲେ ଅପଲୋଡ଼ କରି ନାଇଁ କିନି ଗ୍ୟାପ୍ ହେଇଯାଏସି। ଆଉ ଟିକେ ରେଷ୍ଟ କଲି, ମାହିକେ ତାରପରେ ଟିଉସନ୍ ପଠାଲି। ଆଉ ଏଟା ଟିକେ ଆରାମ କଲା ବାଦ ଏଟା ନିମା ମାଜିଲା କରିକିନା 12 ବଜେରେ ଖାଇଲାଟା ସବୁ। ସାଙ୍ଗେ ସାଙ୍ଗେ ଭିଡ଼ିଓ ଟିକେ କରବ କିନି ବୋଲେ ଆଉ ମାଜି ନାଇଁ ହୁଏ। ଆଉ ଏଟା ତାରପରେ ନିମା କରିକିନା ମାଜଲା, ବନ୍ଧା ବୁନ୍ଧି କଲୁ ଦୁଇ ଲୋକ। ତାରପରେ ଏଇଟା ବହୁତ ସାରା ପ୍ୟାଣ୍ଟ ସାର୍ଟ ଗଦା ହେଇଥିଲା ପ୍ରେସ୍ କରବାର୍‌କେ। ଡେଲି ଡେଲି ତ କରି ନାଇଁ ହୁଏ କହ, 2 ଦିନେ 4 ଦିନେ ବି ବିଜବିତା ଲାଗ୍ସି। ସାରି ସାରି କରଲେ ମୁଇଁ ଏକାସାରି ବହୁତଟେ କରିଦେସି। ତ ଯେନ୍ ଚାର୍ ପାଞ୍ଚ ସାର୍ଟ ପ୍ୟାଣ୍ଟ ସାର୍ଟ ଥିଲା କିନି ସବୁ ଏକାସାରି ପ୍ରେସ୍ କରିଦେଲି ଏଟା ଗଦେଇକିରି। ଆଉ ବେଶୀ ବେଲେ ବସଲେ କିନି ବହୁତଟେ ଅଣ୍ଟା ଦୁଖଉଛେ, ତ ଘାଏ ଘାଏ କରି ଏଟା ବସି ବସିକିରି ସବୁ ପ୍ୟାଣ୍ଟ ସାର୍ଟ ପ୍ରେସ୍ ମାରିଦେଲି। ଗୁଟେ କାମ୍ ପଡ଼ିଯାଏସି, କର୍ମି କର୍ମି 2-3 ଦିନ୍ ହେଲାନ ଭାବୁଛେଁ, ହେଲେ ଆଏଜ୍ କର୍ମି କାଏଲ୍ କର୍ମି ହେଇକି ରହିଯାଉଛେ। ଏଥିର୍ଲାଗି ନି ସେପାରେ ଟାଇମ୍ ଦରକାର୍, ହେତ୍କି ଟାଇମ୍ ବି ନାଇଁ ହେଇପାରବାର୍। ବେଲେ ଏଟା ଆର ବେଲେ କରିଦେଲି। ମାହିକେ ବି ଟିକେ ହୋମୱାର୍କ ଫୋମୱାର୍କ କରାବାର୍ ଥିସି କିନି, ଟିକେ ପଢ଼ାବାର୍ ଥିସି ତାହାକେ, ବେଲେ ଟାଇମ୍ ଟୁମା ବହରେଇକିରି କରିଦେଲି। ଏଟା ମାହି ବି ବେଗ୍ ଆନଲାନ, ଏଟା ମୋର୍ ସରଲା ପ୍ରେସ୍ କରବାରଟା, ମାହିକେ ଟିକେ ପଢ଼ାପଢ଼ି କର୍ମି। ଆଉ ଟିଉସନ୍ ବି ଯାଉଛେ। ଟିଉସନ୍ ଠୁ ଆସିକି ନାଇଁ ପଢ଼ୁଥେଁ କିଛି ଦିନ୍, ବେଲେ ତାର୍ ଇସ୍କୁଲରୁ ଫୋନ୍ ଆଉଥିଲା କି ଭଲସେ ହୋମୱାର୍କ ନାଇଁ କରବାର୍, ଟିଉସନ୍ ଠୁ ଆଉ ପଢ଼ୁ ନାଇଁ ଥାଇ, ମୁଇଁ ଦୁହି ବେଲେ ନାଇଁ ପାରେ ପଢ଼ି କହୁଥିଲା ସେ। ଇସ୍କୁଲରୁ ଆଇମି, ଫେର୍ ଟିଉସନ୍ ଯିମି, ଫେର୍ ଘରେ ମୁଇଁ ନାଇଁ ଖେଲମି କହୁଥିଲା। ବେଲେ ତାହାକେ ଘରେ ବି ପଢ଼ବାକେ ପଡ଼ୁଛେ, ପୁରା ନାଇଁ ହେଇପାରବାର୍ କିନି। ଇଂଲିଶ ମିଡ଼ିୟମ୍ ସ୍କୁଲ ଦେବ କିନି ମହା ନଡ଼ୁଆ ଏ, ତାର୍ ହୋମୱାର୍କ ଫୋମୱାର୍କ ନାଇଁ କରାବ ବେଲେ ବି ନାଇଁ ବନେ, ଆଉ ଇଂଲିଶ ଷ୍ଟାଇଲ୍ କରସି ହୁଏନି। ଆଉ ଏଟା ତାରପରେ ଆର ବେଲେ ଟିକେ କିଛି ନାଇଁ ଖାଇବା ବେଲେ ଭୋକ୍ ଭୋକ୍ କରୁଥିସି, ତ ମିକ୍ସଚର୍ ମୁଠି କାଁକାଡ଼ା ଯୁଡେ ଖାଏସି କହେଲି। ଆଉ ଭିଡ଼ିଓକେ ଆଉ ବେଶୀ ଲମ୍ବା ନାଇଁ କରେ, ଇନୁ ଏଣ୍ଡ କରମି। ପସନ୍ଦ ହେଲା ବେଲେ ଭିଡ଼ିଓ ଆଜି ଲାଇକ୍ ଟେ କରବେ, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ। ଯେନ୍ ମାନେ ଆମର୍ ଚ୍ୟାନେଲ୍ ଥି ନୂଆ, ସବସ୍କ୍ରାଇବ୍ ବି କରିନେବେ। ତ ଆଉ ନୂଆ ନେକ୍ସଟ ଭିଡ଼ିଓ ମାନକେ ଫେର୍ ଦେଖା ହେବା। ରହେଲି, ଜୁହାର। କେନ୍ତା ଭିଡ଼ିଓ କଲେ ଭଲ୍ ଲାଗ୍ବା ଯେ ସଜେସନ୍ ବି ଦେବେ। ଯେନ୍ ମାନେ ଏଣ୍ଡ ଯାକର୍ ଦେଖିଛନ୍ କହେବେ, ଭିଡ଼ିଓ ଭଲ୍ ଲାଗୁଛେ କି ନି ବି କହେବେ, ଆଉ କେନ୍ତା ଭିଡ଼ିଓ ବନାଲେ ଭଲ୍ ଲାଗତା ଟା ବି ସଜେଷ୍ଟ କରବେ। ତ ରହୁଛେଁ, କାଲିର୍ ଫେର୍ ନୂଆ ନେକ୍ସଟ ବ୍ଲଗ୍ ଥି ଦେଖା ହେବା।